ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଫେର୍ ଆଜ୍ ଆପଣଙ୍କର ସାମ୍ନାଥି ଆଇଛେଁ କିଛି ନୂଆ ସୂଚନା ନେଇକରି, କିଛି ନୂଆ ଖବର ନେଇକରି। ମୁଇଁ ସବୁଦିନ କହେସିଁ, ଆଜ୍ ବି କହୁଛେଁ ଯେ ମୁଇଁ ସେ ସବୁ ଖବର ଆପଣମାନଙ୍କର ଲାଗି ନେଇକରି ଆଏସି, ଯେନ୍ଟା ଆପଣମାନେ ନିହାତି ଜାନବାର ଜରୁରୀ, ଆପଣଙ୍କର ଅଧିକାର ଅଛେ ସେ ଖବର ଜାନବାର। କିନ୍ତୁ ମୁଖ୍ୟ ଧାରାର ମିଡ଼ିଆ, ଯେନ୍ଟାକି ନ୍ୟୁଜ୍ ପେପର କହୁଛନ୍ ୟା ନ୍ୟୁଜ୍ ଚ୍ୟାନେଲ୍ କହୁଛନ୍, ରିଜନାଲ୍ ହଉ କି ନ୍ୟାସନାଲ୍ ଲେବୁଲ୍ର ନ୍ୟୁଜ୍ ଚ୍ୟାନେଲ୍, ଆପଣଙ୍କର୍ନୁ ଯେନ୍ ସବୁ କଥା ଲୁକାସନ୍, ମୁଇଁ ସେ ସବୁ କଥା, ସେ ସବୁ ଖବର ଆପଣମାନଙ୍କର ଲାଗି ନେଇକରି ଆଏସି। ଆଉ ନିହାତି ଭାବରେ ସେ ସବୁ ଜିନିଷ୍ ଆପଣ ଜାନବାର ଜରୁରୀ ଆଏ। ହେଥିର୍ଲାଗି ମୁଇଁ ଚାହେଁସି ଯେ ଆପଣମାନେ ମୋର୍ ସହିତ ଯୁଡ଼ି ହେଇକରି ରହୁନ୍। ଆଉ ଯୁଡ଼ି ହେଇକରି ଯଦି ରହେଲେ, ଆପଣଙ୍କର ସମସ୍ୟା ମତେ ଯଦି ସେୟାର କରବେ, ନିଶ୍ଚିତ ଭାବରେ ମୁଇଁ ସେଟା ଲୋକଲୋଚନକେ ଆନବି, ପ୍ରଶାସନର ସାମ୍ନାଥି ଆନବି। ଦର୍ଶକ ବନ୍ଧୁ, ଦେଖୁନ୍, ଆମେ ବିଭିନ୍ନ ବିଷୟରେ ବିଭିନ୍ନ ସମୟରେ ଡିସ୍କସନ୍ କରସୁଁ। ଇତିମଧ୍ୟରେ ନିର୍ବାଚନ ବି ଗଲା। ଆଉ ନିର୍ବାଚନ କେନ୍ତା ହେଲା ଆପଣମାନେ ଦେଖିଥିବେ, ଯେନ୍ଟାକି ମିଡ଼ିଆ ବାଏସ୍ଡ ହେଇଯାଇଥିଲା। ମାନେ ଗୁଟେ ପକ୍ଷରେ ଯାହାର୍ ପଏସା ଅଛେ, ତାକେ ଜିତାବାର୍ ଲାଗି ଚେଷ୍ଟା କଲା, ସତ୍ତା ପାର୍ଟିକେ ଜିତାବାର୍ ଲାଗି ଚେଷ୍ଟା କଲା। କିନ୍ତୁ ଗଣତନ୍ତ୍ରରେ କେତେ ବଢ଼ିଆ ଜିନିଷ୍ ଦେଖୁନ୍ ଯେ ଗଣତନ୍ତ୍ର ମାନେ ଚମତ୍କାର ଭାବରେ ତାର୍ ପ୍ରଦର୍ଶନ କଲା ଆଉ ଚମତ୍କାର ରେଜଲ୍ଟ ବି ହେଲା। ଉଭୟ କେନ୍ଦ୍ରରେ ଦେଖୁନ୍ କି ଆମର୍ ରାଜ୍ୟରେ ଦେଖୁନ୍। ଆଉ ଯାହା ହଉ, ରାଜ୍ୟରେ ଏଖେନ୍ ବିଜେପି ସରକାର ଗଠନ ହେବାର୍ ଲାଗି ଯାଉଛେ। ଇତିମଧ୍ୟେ କାଏଲ୍ ଯେନ୍ଟାକି ମୋହନ ଚରଣ ମାଝୀ, ଯିଏକି କେନ୍ଦୁଝରର ଏମଏଲଏ, ସେ ଚାର୍ ଥର ଏମଏଲଏ ହେଇଛନ୍ ଆଗରୁ ବି, କିନ୍ତୁ ଏଖେନ୍ ସେ ମୁଖ୍ୟମନ୍ତ୍ରୀ ରୂପେ ମନୋନୀତ ହେଇଛନ୍ ଆଉ ଆଜ୍ ସନ୍ଧ୍ୟାରେ ଶପଥ ପାଠ କରବେ। ଏଖେନ୍ ତାଙ୍କର୍ ଲାଗି ମୁଖ୍ୟ ଚ୍ୟାଲେଞ୍ଜ ଗୁଟେ ଅଛେ, ଯେନ୍ଟାକି ଆପଣମାନେ ଜାଣିଛନ୍, ନବୀନ ପଟ୍ଟନାୟକ ଦୀର୍ଘ 24 ବରଷ ମାନେ ଇନେ ମୁଖ୍ୟମନ୍ତ୍ରୀ ହେଇକରି ଥିଲେ, ଆଉ ତାଙ୍କର୍ ଯେନ୍ଟା ସ୍ୱଚ୍ଛ ଭାବମୂର୍ତ୍ତି ଥିଲା, ଯେନ୍ ହିସାବରେ ସେ କାମ କରିଛନ୍, 24 ବରଷ ଗୁଟେ ବହୁତ ବଡ଼ ସମୟ ଆଏ। ଏଖେନ୍ ଗୁଟେ ଚ୍ୟାଲେଞ୍ଜ ହେଇଗଲା ଯେ ମୋହନ ଚରଣ ମାଝୀ ଲାଗି ଯେ ସେ ଏଖେନ୍ ଆଗାମୀ ଦିନଥି କେନ୍ତା କାମ କରବେ। କାଏଁଯେ କି ସବୁବେଲେ ଆକଳନ ହେବା ପୂର୍ବ ସରକାର ସାଙ୍ଗରେ, ପୂର୍ବ ମୁଖ୍ୟମନ୍ତ୍ରୀ ସାଙ୍ଗରେ ଯେ କେନ୍ତା କାମ ହଉଛେ ଆମର୍ ରାଜ୍ୟରେ କହିକରି। ନିଶ୍ଚିତ ଭାବରେ ଗୁଟେ ଇଟା ଚ୍ୟାଲେଞ୍ଜ ଆଏ, କିନ୍ତୁ ସେ ବି ଜଣେ ଭଲ୍ ଆଦିବାସୀ ନେତା ଆନ୍, ଶିଶୁ ମନ୍ଦିର ଥି ଆଗରୁ ଶିକ୍ଷକ ଥିଲେ, ପଢ଼ା ଲିଖା ଲୋକ୍ ଆନ୍। ନିଶ୍ଚିତ ଭାବରେ ମୋର୍ ଆଶା ଅଛେ ଯେ ଆଗାମୀ ଦିନ ଥି ଓଡ଼ିଶାକେ ସୁଶାସନ ମିଲବା କହିକରି। ବହୁତ ଲୋକ୍ ସମାଲୋଚନା ଏଖନୁ କରବାର ଆରମ୍ଭ କରିଦେଲେନ ଯେ ସେ ଦିଲ୍ଲୀ ସରକାରର ରବର ଷ୍ଟାମ୍ପ ହେଇକରି ରହିଯିବେ। କିନ୍ତୁ ଯେନ୍ ମାନେ ସମାଲୋଚନା କରୁଛନ୍, ତାଙ୍କେ ମୁଇଁ ଖାଲି ଏତ୍କି କହେବି ଯେ କାହାରି କାମ ଆମେ ନି ଦେଖିକରି ତାଙ୍କେ ସମାଲୋଚନା କରବାଟା ଠିକ୍ ନୁହେଁ। କାଏଁଯେ କି ତାଙ୍କର୍ କାମ ଆମେ ଦେଖୁଁ, ତାଙ୍କେ ସମୟ ଦଉଁ 6 ମାସ, ବର୍ଷେ, ଆଉ ଦେଖୁଁ ସେ କେନ୍ତା କାମ କରୁଛନ୍। ନିଶ୍ଚିତ ଭାବରେ ଯଦି ଭଲ୍ କାମ କରବେ, ଆମେ ନିଶ୍ଚିତ ଭାବରେ ତାଙ୍କେ ବାହବାହି ଦେମା, ଆଉ ଯଦି ଭଲ୍ କାମ ନି କରବା ସେ ୟା ତାଙ୍କର୍ ସରକାର ୟା ତାଙ୍କର୍ ସରକାରର ପଲିସି ହେଲେ ଯଦି ଭଲ୍ ନି ହେବା ହେଲେ ନିଶ୍ଚିତ ଭାବରେ ଆମେ ଲୋକଲୋଚନକେ ଆନମା ଯେ ଆଉ ସରକାରକେ ନିହାତି ଭାବରେ ସମାଲୋଚନା କର୍ମା। ଦର୍ଶକ ବନ୍ଧୁ, ଆମର ତ କାମ ଆଏ ଯେ ସାମ୍ବାଦିକ ଆପଣମାନଙ୍କର ସାମ୍ନାଥି ସତ୍ ନେଇକରି ଆଇବି। ପୂର୍ବ ଦିନ ଗରାଥି ବି ମୁଇଁ ସବୁବେଲେ ସତ୍ ଜିନିଷ୍ ଆପଣଙ୍କର ସାମ୍ନାଥି ନେଇକରି ଆଇଛେଁ, ଆଉ ଆଗାମୀ ଦିନ ଥି ବି ସତ୍ କଥା ନେଇକରି ଆଇବି ନିର୍ଭୀକ ଭାବରେ, ନିରପେକ୍ଷ ଭାବରେ। ସେଟା ବିଜେଡି ସରକାର ଥିଲେ ବି ମତେ ଫରକ ନି ପଡ଼େ, ସେଟା ବିଜେପି ସରକାର ଥିଲେ ବି ମତେ ଫରକ ନି ପଡ଼େ, କି କଂଗ୍ରେସ ସରକାର ବି ଯଦି ହେବା ହେଲେ ମତେ ଫରକ ନି ପଡ଼େ। ଦର୍ଶକ ବନ୍ଧୁ, ଦେଖୁନ୍, ମାନେ ନୂଆ ସରକାର ଗଠନ ହେବା ସନ୍ଧ୍ୟାରେ, ତାରନୁ ମନ୍ତ୍ରିମଣ୍ଡଳ ବି ଗଠନ ହେବା। ନିହାତି ଭାବରେ ଦେଖାଯିବା ଯେ ସରକାର କେନ୍ତା କାମ କରୁଛନ୍। ଆଉ ଯେନ୍ ବିଭିନ୍ନ ପ୍ରକଳ୍ପ ହଉ କି ବିଭିନ୍ନ ସ୍କିମ୍ ପୂର୍ବ ସରକାର ଚାଲୁ ରଖିଥିଲେ, ମାନେ ଯେନ୍ ଲୋକହିତ ଥି, ଯେନ୍ଟାକି ବିଏସକେୱାଇ କାର୍ଡ କହୁନ୍ କି ଆପଣଙ୍କର ଅନ୍ୟାନ୍ୟ ସୁବିଧା, ଯେନ୍ଟାକି ଆପଣଙ୍କର ଆହାର ଯୋଜନା ଯେନ୍ ହସ୍ପିଟାଲ ମାନକେ ଚାଲିଥିଲା, ସେ ସବୁ ଭଲ୍ ଯୋଜନା ସବୁ ଯେନ୍ ଅଛେ, ସେଟା ଆଗାମୀ ଦିନ ଥି କାର୍ଯ୍ୟକାରୀ ହଉଛେ କି ନି ହଉଛେ, ଆଗାମୀ ଦିନ ଥି ଦେଖି କାଜେ ରହେଲା। ତାନୁ ଯେନ୍ଟାକି ବିଦ୍ୟୁତ ଦର, ବିଦ୍ୟୁତ ବିଲ୍ଟା ଯେନ୍ଟା ଯେତେ ବଢ଼ି ଯାଇଛେ, ବିଜେପି ସରକାର ତ ତାର୍ ଇଏରେ ମ୍ୟାନିଫେଷ୍ଟୋରେ କହିଥିଲା ବିଜେପି ଦଲ୍ ଯେ ଯେତେବେଲେ ଆମର ଯଦି ସରକାର ହେଲା 300 ୟୁନିଟ୍ ତକ୍ ଆମେ ବିଜୁଳି ବିଲ୍ ମାଫ କରମୁ କହିକିରି ବା ଛାଡ଼ କରମୁ କହିକିରି, ଆଉ ଯେନ୍ 3100 ଟଙ୍କା ଆମେ ଧାନର ସପୋର୍ଟିଂ ପ୍ରାଇସ୍ ଦେମୁ କହିକିରି ଘୋଷଣା କରିଛନ୍। ଇ ଦୁଇଟା ମୁଖ୍ୟ ଘୋଷଣା କରିଛନ୍। ଆଗାମୀ ଦିନ ଥି ସରକାର ଆଜ୍ ଗଠନ ହେଇଗଲା ବାଦ ଦେଖାଯିବା ଯେ ଇତାର ଉପରେ କେବେ ପଦକ୍ଷେପ ନଉଛନ୍ କି ପ୍ରଥମ କ୍ୟାବିନେଟ୍ ବୈଠକ ଥି ଇତାର ଉପରେ ଡିସିଜନ୍ ନଉଛନ୍ କାଏଁ। ଅନ୍ୟାନ୍ୟ ପଲିସି ଡିସିଜନ୍ ବହୁତ କିଛି ଅଛେ, ଯେନ୍ତା କି କଣ୍ଟ୍ରାକ୍ଚୁଆଲ ଚାକିରି ଆମର ମାନେ ରାଜ୍ୟରେ ବଢ଼ି ବଢ଼ି ଚାଲିଛେ, ସେଟା କଣ୍ଟ୍ରାକ୍ଚୁଆଲ ଗୁଡ଼ାକେ ରେଗୁଲାର ହେବା କାଏଁ? ଆଗାମୀ ଦିନ ଥି ଇ କଣ୍ଟ୍ରାକ୍ଚୁଆଲ ଚାକିରିରେ ଲୋକମାନେ ଚାକିରି କରୁଥିବେ, ମାନେ ବାହାରିଆ ଆଉଟସୋର୍ସିଂ ହିସାବରେ କାମ କରୁଥିବେ କି ଗଭର୍ନମେଣ୍ଟର ରେଗୁଲାର ପୋଷ୍ଟରେ କାମ କରବେ। ବହୁତ ଗଭର୍ନମେଣ୍ଟର ପୋଷ୍ଟ ଅଛେ, ଯେନ୍ଟାକି ଖାଲି ଅଛେ, ଆଉ ସେଟାକେ ପଦ ପଦବୀ ପୂରଣ ନି କରାଯିବାର ଗଭର୍ନମେଣ୍ଟ ସର୍ଭିସ ଗରାଥି, ଆଉ ସେଟାକେ ଆଉଟସୋର୍ସିଂ କରିକିରି ସେନେ ମ୍ୟାନେଜ୍ କରାଯାଉଛେ। ଇ ସବୁ ବନ୍ଦ ହେବା ଆଉ ଡାଇରେକ୍ଟ ଗଭର୍ନମେଣ୍ଟର ପୋଷ୍ଟିଂ ହେବା କି ନି, କି ହେଇ ସବୁ ଦେଖିକେ ଯେ ବାକି ରହେଲା। ଅନେକ କିଛି କଥା ମାନେ ସେଟା ପୂର୍ବ ସରକାରରେ ବି କମି ରହିଥିଲା, ଯେନ୍ତା କଣ୍ଟ୍ରାକ୍ଚୁଆଲ ଚାକିରି ବହୁତ ବଢ଼ି ଯାଇଥିଲା, ଲୋକକେ ରେଗୁଲାର ଚାକିରି ନି ମିଲୁଥିଲା। ହୁଏତ ମାନେ ଏଖେନ୍ ସରକାର ଯେନ୍ ବିଜୁ ପଟ୍ଟନାୟକ, ସରି, ନବୀନ ପଟ୍ଟନାୟକ ସରକାର ଥିଲା, ବିଜେଡି ସରକାର ଥିଲା, ଇ ସରି ଆସଲା ବେଲେ ମାନେ ହୁଏତ ବହୁତ ରେଗୁଲାର ଚାକିରି ଡାଇରେକ୍ଟ ପୋଷ୍ଟିଂ ଦେଇଛନ୍, କିନ୍ତୁ ଇ ସରକାର ଏଖେନ୍ ଦେଖୁନ୍ ଯେ କେନ୍ତା କାମ କରୁଛେ କହିକିରି, ନିହାତି ଭାବରେ କେନ୍ତା ପ୍ରଦର୍ଶନ ଅଛେ ଦେଖିକେ ଯେ ପଡ଼ବା। କାହିଁକି ଡବଲ ଇଞ୍ଜିନ୍ ସରକାର ବିଜେପି ସବୁବେଲେ କହୁଥିଲା, ଏଖେନ୍ କେନ୍ଦ୍ରରେ ବି ବିଜେପି ସରକାର ଅଛେ, ଆମର ରାଜ୍ୟରେ ବି ବିଜେପି ସରକାର ହେଇଗଲା। ହୁଏତ କେନ୍ଦ୍ରରେ ଅଳ୍ପ ମତରେ ଅଛେ, କିନ୍ତୁ ଆମର ଇନେ ବହୁମତ ସରକାର ଅଛେ। ନିହାତି ଭାବରେ ଅନେକ କଥା ଅଛେ ଦର୍ଶକ ବନ୍ଧୁ, ଯେନ୍ତାକି ଏନ୍ଟିପିସି ମେଡିକାଲ କଲେଜ କହୁଥିଲି, ଇନେ ଠିକ୍ ଭାବରେ କେଭେନୁ ଟ୍ରିଟମେଣ୍ଟ ଚାଲୁ ହେବା, ସେଟା ବି ଗୁଟେ ଚ୍ୟାଲେଞ୍ଜ। ଅନେକ ଲୋକ କହୁଛନ୍ ଯେ ଏଟାକେ ଏଖେନ୍ ଏମ୍ସ ଘୋଷଣା କରାଯିବା କାଏଁ, କାହିଁକି ସେତେବେଲେ କେନ୍ଦ୍ର ଆଉ ରାଜ୍ୟ ଭିତରେ ଟଣା ଉଟରା ହଉଥିଲା, ଆଉ କେହି କାହାକେ ମାନେ ସାଥ ନି ଦଉଥିଲେ କହିକିରି କହୁଥିଲେ, କିନ୍ତୁ ସେଟା ମିଛ୍ କଥା। ଯେହେତୁ ସେମାନେ ବିଜେଡି ବିଜେପି ମିଶିକିରି ଯଦି ଅଶ୍ୱିନୀ ବୈଷ୍ଣବକେ ରାଜ୍ୟସଭାକେ ପଠେଇ ପାରିଥିତେ, ହେଲେ ଇଟାକେ ବି ଏମ୍ସ ଘୋଷଣା କରିପାରିତେ, ଇନଫ୍ରାଷ୍ଟ୍ରକ୍ଚର ଡେଭଲପମେଣ୍ଟ କରିକିରି। ଏଖେନ୍ ଦେଖିକେ ଯେ ବାକି ରହେଲା ଯେ ଏଖେନ୍ କେନ୍ଦ୍ରରେ ବିଜେପି ସରକାର, ରାଜ୍ୟରେ ବିଜେପି ସରକାର ବେଲେ ଆମର ସୁନ୍ଦରଗଡ଼ ମେଡିକାଲ କଲେଜକେ ଏମ୍ସ ରୂପରେ ଘୋଷଣା କରୁଛନ୍ କାଏଁ? ଅନେକ ଏନ୍ତା କଥା ଅଛେ ଦର୍ଶକ ବନ୍ଧୁ, ଆପଣ ଖାଲି ସଜାଗ ହେଇକିରି ରହବାର କଥା, ନାଗରିକ ସଚେତନ ହେଇକିରି ରହବାର କଥା। ଆମକେ ଏଖେନ୍ ନୂଆ ସରକାର ଗଠନ ହେଲା ବାଦ ଗୁଟେ ସାଧାରଣ ଲୋକକେ କାଏଁ ଲାଭ ମିଲବା? ନିଶ୍ଚିତ ଭାବରେ କି ଆମକେ ଇ ଯେନ୍ ଆଏଜ୍ ଭି ପାଏନ୍ ଯଦି ପିଇକେ ଯେ ଠିକ୍ ଭାବରେ ନି ମିଲଛେ ଆମର ଗାଁ ଗରାଥି, କାଏଲ୍ ଭି ହେନ୍ତା ବର୍ଷେ ବାଦ ବି, 5 ବରଷ ବାଦ ବି ଯଦି ହେଇ ପ୍ରକାର ହେବା, ଆଉ ବିଭିନ୍ନ ମାଧ୍ୟମରେ ପ୍ରକାଶ ପାଏବା ଯେ ଅମକ ଗାଁରେ ଡିଫଙ୍କ୍ଟ ହେଇକିରି ପଡ଼ିଛେ, ଠିକ୍ ସମୟରେ ମରାମତି ନି ହେବାର୍, ସୋଲାର ପ୍ରୋଜେକ୍ଟ ହଉ କି ଅନ୍ୟାନ୍ୟ ପାନୀୟ ଜଳ ପ୍ରକଳ୍ପ, ସେ ସବୁ ଯଦି ବନ୍ଦ ହେଇକିରି ରହିଛେ, ହେଲେ ସେ ତାର୍ କିଛି ଲାଭ ନିନ, ଇ ସରକାର 5 ବରଷ ରହୁ କି 10 ବରଷ ରହୁ। ଯଦି ସାଧାରଣ ଲୋକର ଉନ୍ନତି ନି ହେଲା, ଯଦି ଆମର୍ ଇନର୍ ଲୋକ୍ ଦାଦନ ଖଟି ଯାଉଥିବେ ବାହାରକେ, ଆମର୍ ଇନର୍ ଲୋକ୍ ଯଦି ସବୁଦିନ ବିସ୍ଥାପିତ ସମସ୍ୟା ଭୋଗୁଥିବେ, ଆମର୍ ଇନର୍ ଲୋକ୍ ଯଦି ବେକାରୀ ସମସ୍ୟା ଭୋଗୁଥିବେ, ହେଲେ ନିହାତି ଭାବରେ ଇ ସରକାରର କିଛି ଲାଭ ନି ଦିଏ। ସରକାର ଅଛେ କହିକିରି ଆମେ କେତେବେଲେ ଜାନମା କି ପରିବର୍ତ୍ତନ ହେଲା, 24 ବରଷ ବାଦ ଗୁଟେ ଭଲ୍ ପରିବର୍ତ୍ତନ ଆଇଛେ କହିକିରି ଆମେ କେତେବେଲେ କହେମା, ଯଦି ଇ ଯେନ୍ ସମସ୍ୟା ଗରା ଲାଘବ ହେବା, ଆମର୍ ଲୋକ୍ ଇନେ ଚାକିରି ପାଏବେ, ଆମର୍ ଲୋକାଲ୍ ଲୋକ୍ ଇନେ ଚାକିରି ପାଏବେ, ଭିଟାମାଟି ହରେଇକିରି ଦୂର୍ ରାଜ୍ୟକେ ମାନେ ଦାଦନ ଖଟିକେ ଯେ ଯାଇ ନି ପଡ଼ବା, କେନ୍ସି ମା ତାର୍ ପୁଅକେ ବାହାର୍ ରାଜ୍ୟକେ କାଁଜେ ପଠାବା, ଇନେ ଯଦି ରୋଜଗାର, ଭଲ୍ ରୋଜଗାର ମିଲବା? ନିଶ୍ଚିତ ଭାବରେ ଇନେ ଡକ୍ଟର ବି ଆମକେ ଭଲ୍ ଦରକାର ଅଛନ୍, ଇଞ୍ଜିନିୟର ବି ଆମକେ ଭଲ୍ ଦରକାର ଅଛନ୍ ନିହାତି ଭାବରେ। କିନ୍ତୁ ଯେନ୍ ଅଫିସ ଗରାଥି ଯେନ୍ ଅଧିକାରୀ ମାନକର୍ ପଦ ଖାଲି ଅଛେ, ଚତୁର୍ଥ ଗ୍ରେଡ୍ ତ ମାନେ ଯେନ୍ ଗ୍ରୁପ୍ ଡି ଚାକିରି ସବୁ ମାନେ ସରେଇ ଦେଲେ କହେଲେ ଚଲେ ସରକାର। ଆଗାମୀ ଦିନ ଥି ଦେଖିକେ ଯେ ରହେବା ଯେ ସବୁ ବର୍ଗର ଲୋକମାନକର୍ ଲାଗି ଚାକିରି ମିଲୁଛେ କାଁ, କି ସବୁ ଆଉଟସୋର୍ସିଂ ଥି ଚାଲୁଥିବା, ଯେନ୍ତା ପୌରପାଳିକା ଆଉଟସୋର୍ସିଂ ଲେବରରେ ଚଲେଇଛନ୍, ଚଲେଇଛନ୍, ଚଲେଇଛନ୍। ଆଗରୁ କେତେ ବଢ଼ିଆ ଥିଲା, ଲୋକାଲ୍ ଲୋକ୍ ଚାକିରି କରୁଥିଲେ, ଡାଇରେକ୍ଟ ଚାକିରି କରୁଥିଲେ ମ୍ୟୁନିସିପାଲିଟି ଅଧୀନ ଥି। ଏଖେନ୍ ଦେଖୁନ୍ ସବୁ ଆଉଟସୋର୍ସିଂ, ଆଉଟସୋର୍ସିଂ, ଆଉଟସୋର୍ସିଂରେ ଚଲଛେ। ବେଲେ ଆଗାମୀ ଦିନ ଥି ବି ହେନ୍ତା ଚଲବା କାଁ? ବିଜେଡି ସରକାର ଥି ଯେନ୍ତା ଚାଲୁଥିଲା, ବିଜେପି ସରକାର ଥି ବି ହେନ୍ତା ଚାଲବା କାଁ? ନିଶ୍ଚିତ ଭାବରେ ଆମେ ପରିବର୍ତ୍ତନ ହେବା କହିକିରି ଖାଲି ଭାବମା ଦର୍ଶକ ବନ୍ଧୁ, ଆଉ ପରିବର୍ତ୍ତନ ହଉଛେ କି ନି ହଉଛେ ତା ଲାଗି ଆମେ ଟାକିକିରି ବସମା। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ଆମେ ଯଦି ଚାହେମା ପରିବର୍ତ୍ତନ ହେବା, ଆମେ ଯଦି ଚାହେମା। ଆମେ ଚୁପ୍ ରହିଛୁଁ କହିକିରି ଆପଣ ଦେଖୁଥିବେ ଯେ ବିଜଲି ବନ୍ଦର ଅବସ୍ଥା 5 ବରଷ ହେଇଗଲାନ, 15 କୋଟିନୁ ଉର୍ଦ୍ଧ୍ୱ ଟଙ୍କା ଖର୍ଚ୍ଚା ହେଲାନ, କିନ୍ତୁ ସେଟା ମାନେ ସରବାର ନି। ଚିନ୍ତା କରୁନ୍, ହେନ୍ତା ଅନେକ ଗୁଡ଼ିଏ ପ୍ରକଳ୍ପ ଅଛେ, ଯେନ୍ଟାକି ମାନେ ଅଧପନ୍ତରିଆ ହେଇକିରି ରହିଛେ। ଡିଏମଏଫ୍ ଫଣ୍ଡ ଦେଖୁନ୍, ଖାଲି କଣ୍ଟ୍ରାକ୍ଟର କେନ୍ତା ପୁଷି ହେବେ, ଠିକାଦାର କେନ୍ତା ପୁଷି ହେବେ, ସେଥିର୍ ଲାଗି ଯୋଜନା କରାହେଇକିରି ବିଭିନ୍ନ ପ୍ରକଳ୍ପ ସବୁ କରାହେଇଛେ। କିନ୍ତୁ ଡିଏମଏଫ୍ ଫଣ୍ଡ ଯାହାର ଲାଗି ଲାଗବାର କଥା, ଯେନ୍ ଖଣି ଲାଗି ଯେନ୍ ଗରା ବିସ୍ଥାପିତ ହେଇଛନ୍, ତାଙ୍କର୍ ଲାଗି ଖର୍ଚ୍ଚା ହେବାର କଥା, ଦେଖୁନ୍, ତାଙ୍କର୍ ଲାଗି ଏଖେନ୍ ଯାଏ ରାସ୍ତା ଠିକ୍ ଭାବରେ ନିନ, ତାଙ୍କର୍ ଲାଗି ଏଖେନ୍ ଯାଏ ଠିକ୍ ଭାବରେ ସ୍କୁଲ କଲେଜ ନିନ, ଯେନ୍ ଏରିଆ ଥି କଲେଜ ଅଛେ, ସେ ଏରିଆ ଥି ଲେକ୍ଚର, ପ୍ରିନ୍ସିପାଲ ନିନ। ଭାବୁନ୍, ଇ ସବୁ ମୁଦ୍ଦା ଆମର୍ ସ୍ଥାନୀୟ ନେତା ଉଠାବେ କାଏଁ? ଏଖେନ୍ ଯଦି ନୂଆ ମନ୍ତ୍ରିମଣ୍ଡଳ ଗଠନ ହେବା ରାଜ୍ୟରେ, ଆମର୍ ଜିଲ୍ଲାନୁ ଯଦି କାହାକେ ପ୍ରତିନିଧିତ୍ୱ ମିଲବା, ମନ୍ତ୍ରିମଣ୍ଡଳ ସ୍ଥାନ ମିଲବା, ସେ ଜିଲ୍ଲା ଲାଗି କାଣା କରବା, ନିଶ୍ଚିତ ଭାବରେ ଦେଖିକାଜେ ବାକି ରହେବା ଦର୍ଶକ ବନ୍ଧୁ। ଯେନ୍ତା ମୁଇଁ ଦିନେ ଦୁଇ ଦିନ ଆଗରୁ କହୁଥିଲି ଯେ ଇନୁ 2-4 କିଲୋମିଟର ଦୂରେ ପୁଡ଼ାଜଲଗା ଗାଁ ଥି ମୋବାଇଲ ଟାୱାର ନି ଆସବାର୍, ହେନ୍ତା ଅନେକ ଗାଁ ଅଛେ କେନେ ପାଏନ୍ ପିଇକାଜେ ନି ମିଲବାର୍, ଅନେକ ସମସ୍ୟା ଅଛେ ଦର୍ଶକ ବନ୍ଧୁ। ରେଲୱେ, ରେଲୱେ, ରେଲୱେ ଲୋକ୍ କିର୍ଲଉଛନ୍ ଦର୍ଶକ ବନ୍ଧୁ, ସୁନ୍ଦରଗଡ଼କେ ଆସୁ କହିକିରି। କିନ୍ତୁ ଦେଖୁନ୍, ଏତ୍କି ବରଷ ହେଲା ରେଲୱେ ମିନିଷ୍ଟର ଓଡ଼ିଶା ଥି ଥିଲେ, ଓଡ଼ିଶାନୁ ଯାଉଥିଲେ, ଫେର୍ ରେଲୱେ ମିନିଷ୍ଟ୍ରି ମିଲିଛେ। ଆଗାମୀ ଦିନ ଥି ଭଲ୍ ନେଟୱାର୍କିଂ ମିଲବା କାଁ, ରେଲୱେ ନେଟୱାର୍କିଂ କଥା କହୁଛେଁ, ଆମର୍ ସୁନ୍ଦରଗଡ଼ ସାଙ୍ଗେ ସାଙ୍ଗେ ଓଡ଼ିଶାକେ ଆହୁରି ରେଲ୍ ଲାଇନ୍ ମିଲବା, ଆହୁରି ଟ୍ରେନ୍ ମିଲବା କାଁ? ଖାଲି ଟ୍ରେନ୍ କହିଲେ ଇଟା ନୁହେଁ, ଟ୍ରେନ୍ ମାନେ ରେଲୱେର ଉନ୍ନତି ଇଟା ନୁହେଁ ଯେ ଆପଣମାନେ ଭଲ୍ ଭଲ୍ ଟ୍ରେନ୍ ଚଲାବେ କହିକିରି। ପ୍ୟାସେଞ୍ଜର ଟ୍ରେନ୍ ବି ଯଦି ଚାଲବା ହେଲେ ତ ଫାଇଦା ହେବା। ସାଧାରଣ ବର୍ଗର ଲୋକ୍, ଗରିବ ଲୋକ୍ ପ୍ୟାସେଞ୍ଜର ଟ୍ରେନ୍ ଥି ମାନେ ଯିବାର ଆସବାର କରସନ୍। ଆଉ ପ୍ୟାସେଞ୍ଜର ସଂଖ୍ୟା କମେଇ ଦଉଛନ୍, ପ୍ୟାସେଞ୍ଜର ବଗି ସଂଖ୍ୟା କମେଇ ଦଉଛନ୍ ବିଭିନ୍ନ ଟ୍ରେନ୍ରେ, ଇଟା ସମସ୍ତେ ଜାନିଛନ୍। ଆଗାମୀ ଦିନ ଥି ଏନ୍ତା ଫେର୍ ସରକାର କରବା କାଁ? ଆମେ ଏଖେନ୍ ଫୋକସ୍ କର୍ମା ଦର୍ଶକ ବନ୍ଧୁ ଯେ ଆମର୍ ରାଜ୍ୟରେ ଯେନ୍ ନୂଆ ସରକାର ହେବା, ଭଲ୍ ଭାବରେ କାମ କରବା କହିକିରି। ନିହାତି ଭାବରେ ମାନେ 4-6 ମାସ ତ ବିତିଯିବା ଇଥିରେ ଯେ ଯେତେଖେନ୍ ନୂଆ ଯେନ୍ ସରକାର ହେବା, ନୂଆ ଭାବରେ କଲେକ୍ଟର, ଏସପି ହେବେ, ସବୁ ଜିଲ୍ଲାରେ ଅଧିକାରୀମାନେ ବଦଲା ବଦଲି ହେବେ, ମାନେ ଆପଣଙ୍କର ସେକ୍ରେଟେରିଏଟ୍ ହଉ କି ଡାଇରେକ୍ଟୋରେଟ୍ ହଉ, ସବୁ ଅଧିକାରୀମାନଙ୍କର ବଦଲା ବଦଲି ସେଦି ହେବା, ସେଥିରେ ତ ପାର୍ ହେଇଯିବା। କିନ୍ତୁ ତାର୍ ପରେ ସରକାର କାମ କରବାର୍ ଲାଗି ସ୍ୱଚ୍ଛନ୍ଦ ରହେବା କାଁ, ୟା ଦିଲ୍ଲୀର ଆଦେଶ ଥି କାମ କରବା, ଦେଖିକାଜେ ବାକି ରହେବା ଦର୍ଶକ ବନ୍ଧୁ। ଆଶା ଅଛେ ଗୁଟେ ପରିବର୍ତ୍ତନ ଲୋକ୍ ଆନିଛନ୍ ଓଡ଼ିଶାରେ, ହେଲେ ନିହାତି ଭାବରେ ଗୁଟେ ଭଲ୍ ଜିନିଷ୍ ହେବା କହିକିରି ଆମେ ଆଶା ବାନ୍ଧିକିରି ରଖମା। ଯେନ୍ ସବୁ ପ୍ରୋଜେକ୍ଟ ଅଧା ପନ୍ତରିଆ ହେଇକିରି ପଡ଼ିଛେ, ଯେନ୍ତା କି ଆମର୍ ଇନର୍ ଇରିଗେସନ୍ ପ୍ରୋଜେକ୍ଟ ଯେନ୍ ହେଇଥିଲା, ଯେନ୍ ବ୍ୟାରେଜ୍ କରାହଉଥିଲା ଦୁଇ ଦୁଇଟା, ସେଟା ଯେନ୍ ଏଖେନ୍ ଅଧା ଥି ପଡ଼ି ରହିଛେ, ଅନିଶ୍ଚିତତା ଘେରରେ ଏଖେନ୍ ହେଇଯାଇଛେ। ନୂଆ ସରକାର ସେଟାକେ ଚାଲୁ ରଖବା କି ବନ୍ଦ କରିଦେବା, ତାର୍ ଉପରେ ବି ସରକାର ଯଥାଶୀଘ୍ର ସ୍ପଷ୍ଟୀକରଣ ଦେବାର କଥା। ଆଉ ବିଭିନ୍ନ ସମସ୍ୟା ଅଛେ, ଯେନ୍ତା କି ଏମସିଏଲର ପଇସା ଯାଇକିରି ବାହାରେ ଖର୍ଚ୍ଚା ହଉଛେ, ଆମର୍ ଇନ ରୋଡ ଘାଟ ଦେଖବେ ହେଲେ ସେ ସ୍ତରର ନିନ, ଯେନ୍ତା କି ଦୁସରା ମାନେ ଭୁବନେଶ୍ୱର ସ୍ତର ଥି ଅଛେ, କଟକ ଥି ଯେନ୍ ପ୍ରକାର ରୋଡ ଅଛେ, ଯେନ୍ ହିସାବ ଥି ଓଭର ବ୍ରିଜ ସଂଖ୍ୟା ଅଛେ, କିନ୍ତୁ ଆମର୍ ଇନେ ଦେଖୁନ୍, ସୁନ୍ଦରଗଡ଼ ପୌରପାଳିକା ଅଞ୍ଚଳ କହୁଁ, ସୁନ୍ଦରଗଡ଼ ସହରାଞ୍ଚଳ କଥା କହୁଁ, ୟା ଆଖପାଖର ଅଞ୍ଚଳ କହୁଁ, ଯେନ୍ ବି ଗୁଟେ ଭଲ୍ ରୋଡ ଅଛେ, ବିଜୁ ଏକ୍ସପ୍ରେସ ୱେ, ସେଥିରେ ଆମେ ଟୋଲ୍ ଟ୍ୟାକ୍ସ ଦେଇକିରି ଯାଉଛୁଁ। ଭାବୁଁ, ଆଗାମୀ ଦିନ ଫେର୍ ଇ ସରକାର ଟୋଲ୍ ଟ୍ୟାକ୍ସ ବଢ଼ାବା, ମାନେ ରାଉରକେଲାନୁ ସମ୍ବଲପୁର ଗଲା ବେଲେ, ୟା ପୁରାପୁରି ଟୋଲ୍ ଟ୍ୟାକ୍ସ ମାଫ ହେବା, ଆଗାମୀ ଦିନ ଥି ଦେଖିକାଜେ ବାକି ରହେବା। ତାର୍ ସାଙ୍ଗେ ସାଙ୍ଗେ ଆମର୍ ସମସ୍ୟା ବି ଏଖେନ୍ ନୂଆ ସରକାରକେ ଜନାବାର କଥା ଯେ ଆମର୍ କାଣା ଅସୁବିଧା ଅଛେ। ନିହାତି ଭାବରେ ପ୍ରତିଶ୍ରୁତି ଦେଇଛନ୍, ସରକାର ବି ଜାନୁଛନ୍, ସରକାର ଇଣ୍ଟେଲିଜେନ୍ସ ଅଛେ, ସବୁ ଜାନୁଛନ୍, ଗୁପ୍ତଚର ଏଜେନ୍ସି ଅଛନ୍, ଆମର୍ କାଣା ଅସୁବିଧା ଅଛେ ସରକାର ଜାନୁଛନ୍। ମୁଖ୍ୟତଃ ବିସ୍ଥାପିତ ସମସ୍ୟା, ବେକାରୀ ସମସ୍ୟା ଆମର୍ ଇନେ ଅଛେ ଦର୍ଶକ ବନ୍ଧୁ, ହେଟା ଲାଘବ ହେବା କିନି, ଆମର୍ ଇନେ ବିସ୍ଥାପନ ସମସ୍ୟା ଇଏ ଦୂର ହେବା କିନି, ନିହାତି ଭାବରେ ଦେଖିକାଜେ ବାକି ରହେଲା। ଆମର୍ ଇନେ ଡିଏମଏଫ ଫଣ୍ଡ ଥି ଯଦି ଆଗାମୀ ଦିନ ଥି ଇନେ ପିଲାମାନକେ ଯଦି ତାଲିମ ଦିଆଯିବା, ମାନେ ସେଟା ରେଲୱେ ହଉ କି ଇଞ୍ଜିନିୟରିଂ ହଉ କି ଆପଣଙ୍କର ସିଭିଲ ସର୍ଭିସ ଏକ୍ଜାମ କରା ହଉ, ସେ ସବୁ ତାର୍ ଲାଗି ଯଦି ଫ୍ରିରେ କୋଚିଂ ଦିଆଯିବା ହେଲେ ଭଲ୍ ହେବା। ଡିଏମଏଫ ପଇସା ଥି ତ ବହୁତ କିଛି ହେଇପାରବା। ଆମର ସ୍ଥାନୀୟ ନେତାମାନେ ତାର୍ ଉପରେ ନିଶ୍ଚିତ ଭାବରେ ପଦକ୍ଷେପ ଗ୍ରହଣ କରବାର କଥା, ଆବାଜ ଉଠାବାର କଥା, ଉଭୟ ପାର୍ଲାମେଣ୍ଟ ଥି ଆଉ ଆପଣଙ୍କର ବିଧାନସଭାରେ ବି। ଆଉ ଯଦି ସେନେ ଆପଣଙ୍କର ମନ୍ତ୍ରୀ, ଆପଣଙ୍କର ଏମଏଲଏ, ଆପଣଙ୍କର ଏମପି ମାନେ ଯଦି ଚୁପ୍ ରହେଲେ, ନିହାତି ଭାବରେ ସୁନ୍ଦରଗଡ଼ର ଏଟା ଦୁର୍ଭାଗ୍ୟ ହେବା, ଓଡ଼ିଶାର ଦୁର୍ଭାଗ୍ୟ ହେବା। ବହୁତ ଦିନ ବାଦ ପରିବର୍ତ୍ତନ ଆଇଛେ, ଆମେ ଚାହେମା ଯେ ଗୁଟେ ପରିବର୍ତ୍ତନ ଆସୁ କହିକିରି। ଦେଖିକାଜେ ବାକି ରହେବା ଦର୍ଶକ ବନ୍ଧୁ, ଯେନ୍ ସବୁ ସ୍କୁଲ ଟ୍ରାନ୍ସଫରମେସନ ଯୋଜନାରେ ଏତ୍କି ଭଲ୍ ତିଆରି ହେଇଛେ, ଆଗାମୀ ଦିନ ଥି ସେନେ ପଢ଼ାପଢ଼ି ବି ସେ ହିସାବରେ ହେବା କି ଆହୁରି ମାନେ ଲୋକ୍ ସରକାରୀ ସ୍କୁଲ ଥି ପଢ଼େଇକାଜେ ନି ଚାହାଁତ ଯାଇକିରି ପ୍ରାଇଭେଟ ସ୍କୁଲ ଥି ଏନ୍ତା ଆଡମିସନ କରୁଥିବେ କାଁ? ବହୁତ କିଛି କଥା ଅଛେ ଦର୍ଶକ ବନ୍ଧୁ। ନୂଆ ସରକାର ନୁ ସାଧାରଣ ଲୋକକେ ବହୁତ କିଛି ଅପେକ୍ଷା ଅଛେ, ବହୁତ କିଛି ଆଶା ଅଛେ। ଦେଖିକାଜେ ବାକି ରହେବା ଯେନ୍ ଆଗାମୀ ଦିନ ଥି ଆଜ୍ ତ ଶପଥ ଗ୍ରହଣ ହେବା ମୋହନ ଚରଣ ମାଝୀଙ୍କର ସରକାରର, ବିଜେପି ସରକାରର। ଦେଖିକାଜେ ରହେବା ଯେ ଆଗାମୀ 5 ବରଷରେ ଇ ସରକାର କାଣା କରୁଛେ, ସାଧାରଣ ଖଟିଖିଆ ଗରିବ ଲୋକକେ, ଆଦିବାସୀ ଲୋକକେ, ସାଧାରଣ ବର୍ଗର ଲୋକକେ କାଣା ଦଉଛେ କହିକିରି। ନିହାତି ଭାବରେ ଆଗାମୀ ଦିନରେ ଚ୍ୟାଲେଞ୍ଜ ସୃଷ୍ଟି କରୁଛେ ଇ ସବୁ ଜିନିଷ୍ ନୂଆ ସରକାର ଲାଗି। ଦେଖମା ଆମେ ଅଛୁଁ। ଯଦି ଆପଣଙ୍କର ସହରରେ, ଆପଣଙ୍କର ଅଞ୍ଚଳରେ, ଆପଣଙ୍କର ଗାଁରେ ଯାହା ବି ସମସ୍ୟା ଅଛେ, ନିହାତି ଭାବରେ ମୋର୍ ସହ ସେୟାର କରୁନ୍। ମୁଇଁ ଲୋକଲୋଚନକେ ଆନବି, ଆପଣଙ୍କର ପ୍ରଶାସନକେ ଜଣାବି, ସରକାରକେ ଜଣାବି। ନିହାତି ଭାବରେ ସେ ସମସ୍ୟା ସମାଧାନ ନି ହେବା ତକ୍ ଆମେ ଲାଗିକି ରହେମା ଦର୍ଶକ ବନ୍ଧୁ। ଆପଣଙ୍କର କାମ ଆଏ, ଆପଣ ସମସ୍ୟା ଭିତ୍ତିକ ଯାହା ବି ଜିନିଷ୍ ଜାନୁଛନ୍, ମୋର୍ ସାଙ୍ଗେ ଯୋଗାଯୋଗ କରୁନ୍, ଆମେ ସମସ୍ତଙ୍କର ସାମ୍ନାଥି ସତ୍ କଥା ନେଇକରି ଆଏମା। ଆପଣ ଜାନୁଛନ୍ ଯେ ମୁଇଁ ସବୁବେଲେ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଆଉ ପ୍ରସଙ୍ଗ ନେଇକରି ଆଏସି, ଯେନ୍ଟା ଆପଣମାନେ ନିହାତି ଜାନବାର ଜରୁରୀ। ମୋର୍ ଭିଡ଼ିଓ ସବୁ ଯଦି ଭଲ୍ ଲାଗୁଛେ ଦର୍ଶକ ବନ୍ଧୁ ହେଲେ, ଫେସବୁକ୍ ଥି ଭିଡ଼ିଓକେ ସେୟାର କରୁନ୍, ହ୍ୱାଟ୍ସଅପ୍ ମାଧ୍ୟମରେ ଫେସବୁକ୍ ଲିଙ୍କ୍ ଆଉ ହ୍ୱାଟ୍ସଅପ୍ ଲିଙ୍କ୍କେ, ମାନେ ସରି, ହ୍ୱାଟ୍ସଅପ୍ ମାଧ୍ୟମରେ ଫେସବୁକ୍ ଲିଙ୍କ୍ ଆଉ ୟୁଟ୍ୟୁବ୍ ଲିଙ୍କ୍କେ ବହୁତ ଲୋକକେ ସେୟାର କରୁନ୍। ଆଉ ଯଦି ମୋର୍ ସାଙ୍ଗେ ଯୁଡ଼ି ହେଇକରି ରହିକେ ଚାହୁଁଛନ୍, ମତେ ସମର୍ଥନ କରିକେ ଚାହୁଁଛନ୍, ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସେୟାର, ମାନେ ସବସ୍କ୍ରାଇବ୍ କରୁନ୍, ନିଜେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଆଉ ମୋର୍ ଯେନ୍ ଇଏ ଟ୍ୱିଟର୍ରେ ବି ଆପଣମାନେ, ଯେନ୍ଟାକି ଏକ୍ସ ହେଇଯାଇଛେ, ସେଥିରେ ଆପଣ ଯୁଡ଼ି ରହିପାରବେ। ତାନୁ ଆପଣମାନେ ଇନଷ୍ଟାଗ୍ରାମରେ ବି ମୋର୍ ସହ ଯୁଡ଼ି ହେଇକରି ରହିପାରବେ। ନିଶ୍ଚିତ ଭାବରେ ଆମେ ମିଶିକରି ହିଁ ପରିବର୍ତ୍ତନ ଆଣିପାରମା, ଆମର୍ ନିଜର ଉନ୍ନତି କରିପାରମା, ଆମର୍ ଅଞ୍ଚଳର ଉନ୍ନତି କରିପାରମା। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।